ହ୍ୟାଲୋ ଫ୍ରେଣ୍ଡ, ଆଜି ITPL KTPOରେ ଜୁହାର ପରିବାର ତରଫରୁ ନୂଆଖାଇ ଭେଟ୍ଘାଟ୍ର ପ୍ରୋଗ୍ରାମ୍ ଅଛେ, ଯେନ୍ଟା କି ବେଙ୍ଗଲୋର ITPLରେ ହଉଛେ। ତ ଚାଲ ଭିତରକୁ ଯିମା। ଏନ୍ତା ଅଛେ କିଛି ଭିଉ ଦେଖ। ଇଟା ଫାର୍ଷ୍ଟ ଏଣ୍ଟ୍ରି ଗେଟ୍। ଆରେ ଦେଖ, ପୁରା ବହୁତ ଲୋକ୍ ଆନା ଜାନା ଚାଲିଛେ। ତ ଏବେ ଷ୍ଟାର୍ଟ ନାଇଁ ହେବାର୍, 9ଟାରୁ ଷ୍ଟାର୍ଟ ହେବା। ତ ଆମେ ଆଗେ ପହଞ୍ଚି ଯାଇଛୁଁ। ତ ଚାଲ, ଏଟା ହେଲା ଭିତରେ। ତ ଇଆଡ଼େ ଲୋକମାନେ ଆସୁଛନ୍। ଇ ସାଇଡ୍ ବି ରାସ୍ତା ଅଛେ, ଇ ସାଇଡ୍ ବି ଅଛେ। ତ ଚାଲ ଯିମା। ତ ଏଇଟା ଆମର ଭାଇମାନେ ଆସୁଛନ୍। ଆଉ ଚାଲ ଭିତରେ ମଜାମସ୍ତି ବହୁତ କର୍ମା। ଆଜି ବହୁତ ବଡ଼ ଆର୍ଟିଷ୍ଟ ମାନେ ଆସୁଛନ୍, ସମ୍ବଲପୁରୀ ଆର୍ଟିଷ୍ଟ ମାନେ। ଚାଲ ଯିମା। ତ ଭିତରେ ବହୁତ ଭିଉ ଦେଖ, କେନ୍ତା ନଜାରା କେନ୍ତା ଅଛେ। ତ ଅନଲାଇନରେ ଟିକେଟ୍ ଆଭେଲେବୁଲ୍ ଥିଲା, ତ ଯିଏ ବି ଅନଲାଇନରେ କାଟିଛ, ସେଟାର ସ୍କ୍ରିନସଟ୍ ଦେଖାବା ଲାଗି ପଡ଼ବା ଗେଟ୍ ପାଖେ। ଭାଇମାନେ ସବୁ ଚାଲଲେନ, ତ ଆଗେ ଚାଲ ଯିମା। ବେଙ୍ଗଲୋରର ଟିକେ ଦେଖ ଉପରେ କେନ୍ତା ଅଛେ ଭିଉ। ପୁରା ଏତେ ଖରା ବି ନାଇଁ ଲାଗେ, ପୁରା ଥଣ୍ଡା ଥଣ୍ଡା ଲାଗ୍ସି। ଆଜି ବହୁତ ମଜା ଦେଖ, ସେଲଫି ଚାଲିଛେ, ଇନ ଉଠା ଉଠି ଚାଲିଛେ ସେଲଫିର। ଯିଏ ଯେନ୍ତା ସେଲଫି ନେଇ ପାରଲ, ଭିଡ଼ିଓ ବନେଇ ପାର ଆଜି। ତ ମୋର୍ ବି ହାଲତ ବ୍ୟାଣ୍ଡ ବାଜିଗଲାନ ପୁରା। ଏଦେ ଆମର୍ ଭାଇମାନେ ଭିଡ଼ିଓ ସେଲଫି ସବୁ ଉଠଉଛନ୍। ତ ଭାଇ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କରବ, ସବସ୍କ୍ରାଇବ୍ କରବ, ହେଲା, ରୋହିତ ବ୍ଲଗ୍ ମୋର୍। ଠିକ୍ ଅଛେ। ହଁ, ଚାଲ ଆଗକୁ ଯିମା। ବାଏ ବାଏ। ତ ଭିତରେ ଯିମା। ଭୋକ୍ ବି ଲାଗୁଛେ ୟାର୍, କାଣା କରମି? ଭିତରେ ଏନ୍ତା ଅଛେ ଦେଖ, ଏଇଟା ପୋଷ୍ଟର ଲାଗିଛେ ନୂଆଖାଇର। ଇ ବର୍ଷ 25 ବର୍ଷ ପୁରଲା, ତ ତାର୍ ଲାଗି ଟିକେ ବହୁତ ବଡ଼ ଆକାରରେ ଜୁହାର ପରିବାରର ବନେଇଛନ୍ ଗେଟ୍। ବହୁତ ଏଇଟା ଲାଇନ୍ ଲାଗିଛନ୍ ଟିକେଟ୍ ଲାଗି। ଏଇଟା ଯିଏ ଯିଏ ଲେଟ୍ ନେ ଆସିଥିଲେ, ସେମାନେ ଏଇଟା ଲାଇନ୍ ଲାଗିଛନ୍। ଆମେ ତ ଭିତରେ ଆକ୍ଚୁଆଲି ଫୁଡ୍ ଖାଇବା ଲାଗି ଗୋଟେ କୁପନ୍ ଦେସନ୍। ଏଇଟା ଏତେ ବଡ଼ ଲାଇନ୍ ଦେଖୁଛ ତ, ପୁରା ଆମର୍ ଘର୍ ତକ୍ ଯିବା ଲାଇନ୍, ଏତେ ବଡ଼ ଲାଇନ୍। ଦେଖ, ଇଆଡ଼େ ବି ଲାଗିଛନ୍ ଲାଇନ୍, ଏ ସାଇଡ୍ ବି ଲାଗିଛନ୍। ଆର୍ ଇଟା ଦେଖ, ଜୁହାର ପରିବାର ୱେଲକମ୍ ଲେଖା ଅଛେ। ଦେଖ କେନ୍ତା ଗେଟ୍, ବହୁତ ଭିଡ଼ ଅଛନ୍। ଭିତରେ ତ ନାଇଁ ଯାଏନ ମୁଇଁ, ଅଲରେଡ଼ି ମୁଇଁ ଭିତରେ ଯାଇକିନା ବାହାରେ ଆସିଛେ। ତ ଇଆଡ଼େ ସେଲଫି ପଏଣ୍ଟ, ଇଟା ଯିଏ ବି ସେଲଫି ଉଠେଇ ପାରବେ ଇନ। ଦେଖ, ଆମର୍ ବହେନ୍, ଆମର୍ ଭାଉଜ ଫାଉଜ ସବୁ ଲୋକ୍ ଉଠଉଛନ୍। ଇନ ବି ସେଲଫି ଉଠେଇ ପାରବ। ଦେଖ, ଏନ୍ତା କିଛି ଲୋକ୍ ଭର୍ତ୍ତି ଅଛନ୍, ଆଉ ଆସବେ, ଏଇଟା କିଛି ଟାଇମ୍ ବି ନାଇଁ ହେବାର୍, ଆସୁଥିବେ ଏବେ। ତ ମୋର୍ ମୁହଁ ବି ୟାର୍ ଝାଲ୍ ଝାଲ୍ ହେଇଗଲାନ। ଆଗେ ଚାଲ। ତ ଭିତରେ ନାଇଁ ଯାନା ମୁଇଁ, ସାଇଡ୍ରୁ ଯେନ୍ ଆଡ଼େ ଭୋଜି ଚାଲସି, ସେ ଆଡ଼େ ତମକେ କିଛି ଦେଖାବି ଭୋଜିର। ପୁରା ଏକ ନମ୍ବର, ଯେନ୍ତା କି ଆମର୍ ଓଡ଼ିଶାନେ ସମ୍ବଲପୁରୀ ଖାଇବାଟା ଯେନ୍ତା ବହୁତ ସ୍ୱାଦିଷ୍ଟ ବେଲେ ଟେଷ୍ଟ ବହୁତ ଲାଗ୍ସି, ହେନ୍ତାଟା ମାନେ ବନଉଛନ୍। ବାହାରରୁ ଆସିଛନ୍ ବେଙ୍ଗଲୋରନେ ବନାବା ଲାଗି। ଦେଖ କେତେ ବଡ଼ ବଡ଼ ହଣ୍ଡା ମାନେ ଅଛେ ଦେଖ। ଚାଲ ପାଖ୍କେ ଯିମା, ଦେଖମା ତ କେନ୍ତା ଅଛେ ଖାନା। ମୁଇଁ ତ ଏତେ ଦେଖେଇ ନାଇଁ ପାରେ, କାଁ ଯେ ବୋଲେ କି ମୁଇଁ ଟିକେ ଭିତରେ ଯିବାର ଅଛେ। ତ ଦେଖ କାଣା ବନଉଛନ୍ ଯେ, ପାଖ୍କେ ଟିକେ ଯାଏସିଁ। ଏନ୍ତା ଅଛେ କିଛି। ଦେଖ, ଆମର୍ ଦଦା ମାନେ ବନଉଛନ୍, ଓଡ଼ିଶାର୍ଟା ମାନେ ଇଟା ଆସିଛନ୍ ବନାବାର୍ ଲାଗି। ଦେଖ, ଏନ୍ତା ଅଛେ କିଛି। ହାଏ ଦାଦା, କେନ୍ତା? ସବୁ ଲୋକ୍ ବିଜି ପର୍ସନ୍ ଲୋକମାନେ। ତ ସରଲା ଏନର୍। ତ ହେଆଡ଼େ ଯିଏ ଯେ କାର୍, ସାଇକେଲ୍, ବାଇକ୍ ଆନିଛନ୍, ହେଆଡ଼େ ପାର୍କିଂ ଅଛେ, ରଖିପାରବେ ଫ୍ରିରେ, କିଛି ପଇସା ନାଇଁ ଲାଗେ। ଆଉ ଏନ୍ତା ଅଛେ ଦେଖ, ଇଟା ଆଉଟ୍ ସାଇଡ୍ ବାହାରେ ଯେନ୍ଟା କି ଭୋଜି ଚାଲିଛେ। ଆଉ ଭିତରେ ଯିମା, କେନ୍ତା ଅଛେ ଭିତରେ ମାହୋଲ, ପୁରା ଗରମ ଥିବା। ଇଟା ଭିତର ସାଇଡ୍, ଯେନ୍ଟା କି ସାଇଡ୍ରୁ ଭିତରେ ପଶଲି। ସିକ୍ୟୁରିଟି ବହୁତ କଡ଼ା ସିଷ୍ଟମରେ ଲାଗିଛେ ଏ ବର୍ଷ, ଯେନ୍ତା କି ଝଗଡ଼ା ପତର ନାଇଁ ହେବେ, ହେନ୍ତା ଟାଇପ୍ର ଏ ବର୍ଷ ବହୁତ ସିକ୍ୟୁରିଟି ମାନେ ଲାଗିଛେ। Police security. ତ ଇଟା କ୍ୟାଣ୍ଟିନ୍, ଏ ସାଇଡ୍ ଖାନା ପିନା ଦିଆ ହେବା। ଭିତରେ ଦେଖ ବହୁତ ଲୋକ୍, ଦେଖ ଟେବୁଲ୍ ମାନେ କେନ୍ତା ଲାଗିଛେ, ଚେୟାର ଟେବୁଲ୍ ମାନେ। ଆର୍ ଷ୍ଟଲ୍ ମାନେ ଲାଗିଛେ ଇଟା, ଯିଏ ବି ଯାହାଟା ସପିଂ କରି ପାରଲ ଭିତରେ। ଏନ୍ତା ଅଛେ କିଛି ଦେଖ ଭିତରେ। ଆଉ ଇଟା ଗୋଟେ ଷ୍ଟଲ୍ ଲାଗିଛେ, କିଛି ସାମାନ ନାଇଁ ରଖବାର୍ ତା। ଏବେ ତ ଷ୍ଟାର୍ଟ ହଉଛେ ଇଟା ଜଷ୍ଟ। ଆଉ ଇନ ଓଡ଼ିଶାର ଗୁପଚୁପ୍, ଚାଟ୍, ପାନିପୁରୀ ସବୁ ଆସେ, ଖାନା ପିନା ଚାଲିଛେ। ଯିଏ ଯାଣା ଖାଇ ପାରଲେ। ଆଉ ଇଟା ହେଲା ଏଣ୍ଟ୍ରି ଗେଟ୍, ଯେନ୍ ବାହାରେ ଲାଇନ୍ ଲାଗିଥିଲେ, ଗୋଟେ ଗୋଟେ ଚେକଅପ୍ ହେଇକରି ବାହାରୁଛନ୍ ଇଟା ଭିତରରୁ। ଦେଖ, ଇଟା ହେଲା ଏଣ୍ଟ୍ରି ଫାଷ୍ଟ। ଆଉ ଇଟା ବର୍ଗର ପିଜାର ଆଡଭର୍ଟାଇଜ୍ ମାନେ ଷ୍ଟଲ୍ ମାନେ ଲାଗିଛେ। ଇଟା ପୁରା ଖାଲି ଅଛେ, ଇନ ବି ଲାଗବା। ଇଟା ସାମାନ ପତର, କପ୍, ସବୁ ଜିନିଷ୍ ମାନେ ଅଛେ। ଦେଖ, ସିକ୍ୟୁରିଟିର ଛୋଟ ଛୋଟ ପିଲା ଟୁକେଲର ସିଲେଟ୍, ବହି, ଖାତା, ପେନ୍, କାନରଟା, ନାକରଟା ମାନେ ଇଟା ମାନେ ଦେଖ, ଭଲ୍ ଭଲ୍ଟା, ଯିଏ ଯେନ୍ଟା କିଣି ପାରବ। ଦେଖ, ଭଲ୍ ଅଛେ। ଶାଢ଼ୀ ବି ଅଛେ। ତାରପରେ ଇନ ଇଟା କାଣା? ଇଟା ଛୋଟ ଛୋଟ ଲୋକର ଖେଲନା ମାନେ ଅଛେ। ଦେଖ, ବହୁତ ସୁନ୍ଦରଟା ମାନେ ଅଛେ। ଆଉ ଆଗାଡ଼ି ଇଆଡ଼େ ବି ଅଛେ ଛୋଟ ଡ୍ରେସ୍ ମାନେ। ଦେଖ, 99, 200, 300, 400 ଏନ୍ତା ଅଛେ। ଆଉ ଇଆଡ଼େ ଶାଢ଼ୀ, ସମ୍ବଲପୁରୀ ଡ୍ରେସ୍, କୁର୍ତ୍ତି ଫୁର୍ତ୍ତି ସବୁ ଅଛେ। ଏବେ ଜଷ୍ଟ ଷ୍ଟାର୍ଟିଂ ଚାଲିଛେ। ଦେଖ, ଇଆଡ଼େ ଦେଖ, ମକା ଚିପ୍ସ, କାଣା କାଣା ଇଟା ସବୁ ଚାଲିଛେ। ଇଟା ରେଡି କରୁଛନ୍। ଆଉ ଆଗାଡ଼ି ବି ଅଛେ, ଦେଖ, ହିଆଡ଼େ ଷ୍ଟେଜ୍ ଅଛେ। ଇଟା ଗୋଟେ ରାଉଣ୍ଡ ଏନ୍ତା ଯିବା। ଦେଖ, ଇଆଡ଼େ ବି କାଶ୍ମୀର ସିଲ୍କ କୁର୍ତ୍ତା ମାନେ କାଶ୍ମୀରରୁ ଆସଛେ। ଦେଖ, ଷ୍ଟଲ୍ ଗୋଟେ ଓଡ଼ିଶାରୁ ବି ଆସଛେ ବହୁତ, ବଲାଙ୍ଗୀର, ସମ୍ବଲପୁର ସବୁ। ଇଟା ଆଚାର ବି ଅଛେ, ଦେଖ, ଭେରାଇଟି ଆଚାର ମାନେ। ଦେଖ, ଡ୍ରେସ୍ ମାନେ ଅଛେ। ତାରପରେ ଦେଖ, ଷ୍ଟୋନ୍ରଟା ବଢ଼ିଆ ବଢ଼ିଆ କାନରଟା ନାକରଟା ମାନେ। ଆଉ ଆଗକେ ଯିମା ତ ସରଲା। ଦେଖ, ଷ୍ଟେଜ୍ କେତେ ଭଲ୍ ଅଛେ। ଚାଲ ଆଗକେ, ଆଉ ଦେଖଉଛେ ତମକେ। ଦେଖ, ଲୋକ୍ ଟିକେ ଏବେ ଜମବେ, ଯେନ୍ଟା କି ଏନ୍ତା ଅଛେ ଷ୍ଟେଜ୍। ଦେଖ, ଏନ୍ତା କିଛି ଭ୍ୟୁ ଅଛେ ଷ୍ଟେଜ୍ର। ଦେଖ, ଏନ୍ତା ଅଛେ ପୁରା ସବୁଆଡ଼େ। ଦେଖ, କମ୍ ସେ କମ୍ 4-5 ହଜାର ଲୋକକେ ଧରବା, ଏନ୍ତା ଅଛେ। ବାଏ, ରହୁଛେ। ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଚ୍ୟାନେଲ୍ କେ।